ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି କିଛି ନୂଆ ଖବର ନେଇକିରି, କିଛି ନୂଆ ସୂଚନା ନେଇକିରି। ଆପଣମାନେ ଜାଣିଛନ୍ ଯେନ୍ତା କି 2024 ସାଧାରଣ ନିର୍ବାଚନ ଚାଲିଛେ, ଆଉ ଆପଣ ଯେନ୍ତା କହେଲେ ଆଉ ସଜେସନ୍ ଦେଲେ ଯେ, ମାନେ ଇନେ ଗୁଟେ ସ୍ୱାଧୀନ ଲୋକ୍ ଉଠବାର୍ କଥା କହିକିରି, ସ୍ୱାଧୀନ ଚିନ୍ତାଧାରା ଲୋକ୍ ଉଠବାର୍ କଥା। ଯେହେତୁ ଚିରାଚରିତ ପାର୍ଟି ମାନେ ତାଙ୍କର୍ ମାନେ କାମ୍ ଖାଲି କରୁଛନ୍, ନିଜର୍ ମନୋପୋଲି କରୁଛନ୍, ସେଥିର୍ଲାଗି ବିକଳ୍ପ ବ୍ୟବସ୍ଥା ହେବାର୍ କଥା କହିକିରି ଆପଣମାନେ କହେଲେ। ସେତେବେଲେ ମୁଇଁ ନିଜେ ଭାବଲି ଯେ ମୁଇଁ ସ୍ୱାଧୀନ ହିସାବରେ ନିର୍ବାଚନ ଲଢ଼ବି କହିକିରି। ଆଉ ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ ମାନେ ସ୍ୱାଧୀନ ହିସାବରେ ନାମାଙ୍କନ ପତ୍ର ଦାଖଲ କରିଛେଁ ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀନୁ। ଆଉ ଆପଣଙ୍କର ସମର୍ଥନ ଚାହୁଁଛେଁ, ଯେହେତୁ ମୁଇଁ ଆପଣଙ୍କର ପ୍ରାର୍ଥୀ, ସୁନ୍ଦରଗଡ଼ର ପ୍ରାର୍ଥୀ, ସୁନ୍ଦରଗଡ଼ିଆ ପ୍ରାର୍ଥୀ। ଯେନ୍ତା ଆଘରୁ ବି କହିଛେଁ, ଗତ 15 ବରଷ ହେଇଗଲାନ, ଯେନ୍ ବିଧାୟକ ଥିଲେ, ଯେନ୍ ବିଧାୟିକା ଥିଲେ, ସେମାନେ ଯେହେତୁ କିଛି କାମ୍ ନି କରି, ହେଥିର୍ଲାଗି ଆମର ସୁନ୍ଦରଗଡ଼ର ବିକାଶଟା ମାନେ ରହିଯାଇଛେ, ଥମି ଯାଇଛେ। ମାନେ ଆପଣ ଭାବୁନ୍, 15 ବରଷଟା କିଛି କମ୍ ସମୟ ନୁହେଁ। 15 ବରଷ ଥି ଗୁଟେ ଛୁଆ ମେଟ୍ରିକ୍ ପାସ୍ କରିଦଉଛେ, କିନ୍ତୁ ଆମର୍ ବିକାଶ ଦେଖୁନ୍ ଥମି ଯାଇଛେ। ଯେନ୍ ବିସ୍ଥାପିତ ସମସ୍ୟାକେ ସେ ବିସ୍ଥାପିତ ସମସ୍ୟା, ଯେନ୍ ଦାଦନ ସମସ୍ୟାକେ ସେ ଦାଦନ ସମସ୍ୟା। ଭାବୁନ୍ ତ, ଆମର୍ ଇଟା ଯେନ୍ ଦାଦନ ଆଉ ବିସ୍ଥାପିତ ସମସ୍ୟାଟା ମୁଖ୍ୟ ସମସ୍ୟା ହେଲେ ବି ଏଖେନ୍ ଦେଖୁଥିବେ ଯେନ୍ ବିଭିନ୍ନ ରାଜନୈତିକ ଦଲ୍, କଂଗ୍ରେସ ହେଲା, ବିଜେଡି ହେଲା, ବିଜେପି ହେଲା, ଯେନ୍ ମ୍ୟାନିଫେଷ୍ଟୋ ସବୁ ତିଆରି କରୁଛନ୍, ସେମାନେ ସବୁ ବଡ଼ ବଡ଼ିଆ ମ୍ୟାନିଫେଷ୍ଟୋ ତିଆରି କରୁଛନ୍। ସତ୍ କଥା, ଆମେ ବି ପ୍ରତିଶ୍ରୁତି ଦେଇଛୁଁ 10-12ଟା ନିଶ୍ଚିତ ଭାବରେ, କିନ୍ତୁ ଆମେ ଯେନ୍ ପ୍ରତିଶ୍ରୁତି ଦେଇଛୁଁ ସେଥିରେ ନିଶ୍ଚିତ ଭାବରେ ଆପଣମାନେ ଦେଖୁଥିବେ ଯେ ଦାଦନ ସମସ୍ୟା ବିଷୟରେ କୁହାହେଇଛେ, ଆପଣଙ୍କର ବେରୋଜଗାରୀ ବିଷୟରେ କୁହାହେଇଛେ, ଆମର ସ୍ଥାନୀୟ ବେରୋଜଗାରୀ ବିଷୟରେ, ସେ ଆମର ବିସ୍ଥାପିତ ସମସ୍ୟା ବିଷୟରେ କୁହାହେଇଛେ। କିନ୍ତୁ ଏଖେନ୍ ଆପଣ ବିଜେଡିର ଦେଖୁନ୍, କଂଗ୍ରେସର ଦେଖୁନ୍, କି ଆପଣ ବିଜେପିର ଦେଖୁନ୍, ସେନେ ଆପଣ ଇ ମୁଦ୍ଦା ସବୁ ନି ପାଆନ୍। ଆମର୍ ଲୋକାଲ୍ ମୁଦ୍ଦା ସବୁ ସେନୁ ଗାୟବ କରିଦେଇଛନ୍, ଯେନ୍ଟା ମୁଖ୍ୟ ମୁଦ୍ଦା ଏ ଆପଣଙ୍କର ବିସ୍ଥାପିତ ମୁଦ୍ଦା, ବେକାରୀ ମୁଦ୍ଦା, ଆଉ ଯେନ୍ଟା କି ଆପଣଙ୍କର ଦାଦନ ସମସ୍ୟା, ସେ ବିଷୟରେ ମାନେ କିଛି ବି ଉଲ୍ଲେଖ ନି କରବାର୍। ଠିକ୍ ହେ, ବଡ଼ ବଡ଼ ନେତା ମାନେ ଆସୁଛନ୍, ଇନେ ବିଭିନ୍ନ ପ୍ରକାର ପ୍ରଚାର କରୁଛନ୍, ମୁଖ୍ୟମନ୍ତ୍ରୀ ବି ପ୍ରଚାର କରୁଛନ୍, ପ୍ରଧାନମନ୍ତ୍ରୀ ବି ପ୍ରଚାର କରୁଛନ୍, ଗୃହମନ୍ତ୍ରୀ ବି ପ୍ରଚାର କରୁଛନ୍। ଏଖେନ୍ ଯେନ୍ତା ଆପଣ ଦେଖିଲେ ପାଣ୍ଡିଆନ ଆଜ୍ଞା ବି ଆସିଛନ୍ ଗତକାଲିନୁ, ସେ ବି ପ୍ରଚାର କରୁଛନ୍। ଆମେ ଯଦି ରାଜ୍ୟ ସ୍ତର ଥି ଦେଖିକା ଯେ ଯିମା ଦର୍ଶକ ବନ୍ଧୁ, ଇଟା ପଦେ କଥା ଏ। କାଏଲ୍ ଯେନ୍ତା ମୁଇଁ କହେଲି ଯେ ମାନେ ଯଦି ସରକାର ଚାହେଁଲେ ଆମର କମ୍ ସେ କମ୍ ଇଟା ପ୍ରାରମ୍ଭ ଯଦି କରବେ ଆମର ପଶ୍ଚିମ ଓଡ଼ିଶାକେ ନ୍ୟାୟ ଦେଇକା ଯେ ହେଲେ ନିଶ୍ଚିତ ଭାବରେ ଦେଇପାରବେ। ପାଣ୍ଡିଆନ ଆଜ୍ଞା ଆଇଛନ୍, ଚାହେଁଲେ ମାନେ ଥରେ ଥି ଡିକ୍ଲେୟାର ହେଇପାରବା ସରକାର ବନଲେ ଯେ, ମାନେ WODC ଯେନ୍ତା ପଶ୍ଚିମ ଓଡ଼ିଶା ବିକାଶ ପରିଷଦ, ମାନେ ୱେଷ୍ଟର୍ଣ୍ଣ ଓଡ଼ିଶା ଡେଭଲପମେଣ୍ଟ କାଉନସିଲର କାର୍ଯ୍ୟାଳୟଟା ଆମର୍ ପଶ୍ଚିମ ଓଡ଼ିଶାର କୌଣସି ଜାଗାରେ ହେଇପାରବା। ନିଶ୍ଚିତ ଭାବରେ ଇଟା ଚାହେଁଲେ ପଦେର କଥା ଏ, କିନ୍ତୁ ସେଟା କେହି ଘୋଷଣା ନି କରନ୍ ଦର୍ଶକ ବନ୍ଧୁ। ଆଜ୍ ଫେର୍ ମୁଇଁ କହୁଛେଁ ବିଜେଡିକେ ଯେ ଆପଣମାନେ ସରକାରରେ ଆସଲେ, କି ବିଜେପିକେ ବି କହୁଛେଁ, ଯଦି ଆପଣମାନେ ସରକାରରେ ଆସଲେ ୟା ବିଜେଡି ୟା ବିଜେପି ଯଦି ମିଳିତ ଭାବରେ ବି ଯଦି ଆପଣ ସରକାର କରୁଛନ୍ ରାଜ୍ୟରେ, ହେଲେ ଆପଣ କାଣା WODCର ମାନେ କାର୍ଯ୍ୟାଳୟଟା ଆମର ପଶ୍ଚିମ ଓଡ଼ିଶାରେ କରବେ କାଏଁ? ନିଶ୍ଚିତ ଭାବରେ ଇ ବିଷୟରେ କେହି କିଛି ନି କହନ୍। ହେଥିର୍ଲାଗି ଆପଣମାନକେ କହୁଛେଁ ଭୋଟର ଭାଇମାନେ, ଆମର ସୁନ୍ଦରଗଡ଼ିଆ ଭାଇମାନକେ, ଆମର ପଶ୍ଚିମ ଓଡ଼ିଶାର ଭାଇମାନକେ, ଯେ ଆପଣମାନେ ବୁଝୁନ୍ କେନ୍ତା ଆପଣମାନକେ ବିଭିନ୍ନ ରାଜନୈତିକ ଦଲ୍, ସେଟା କଂଗ୍ରେସ ହଉ, ବିଜେଡି ହଉ, ବିଜେପି ହଉ, ସେମାନେ କେନ୍ତା ଆପଣକେ ଠକୁଛନ୍। ଯେନ୍ ପ୍ରତିଶ୍ରୁତି ଦେବାର କଥା ସେ ପ୍ରତିଶ୍ରୁତି ନି ଦିଅନ୍। ଆପଣ ଦେଖୁନ୍, ମେଡିକାଲ କଲେଜ ଖୁଲି ଦେଲେ, କିନ୍ତୁ ଆମର ସୁନ୍ଦରଗଡ଼ ମେଡିକାଲ କଲେଜରେ ପଢ଼ାପଢ଼ି ବି ଚାଲୁ ହେଇଛେ, କିନ୍ତୁ ଏଖେନ୍ ବି ଏମର୍ଜେନ୍ସି ହେଲେ, ଆକ୍ସିଡେଣ୍ଟ ହେଲେ ଆମେ ନିଶ୍ଚିତ ଭାବରେ ବୁର୍ଲା ଉପରେ ନିର୍ଭର କର୍ମା, କଟକ ଉପରେ ନିର୍ଭର କର୍ମା, ଆମକେ ଜିଲ୍ଲା ବାହାରକେ ଯାଇ ପଡ଼ବା। ଇଟା ହଉଛେ ବିକାଶ। ଗୁଟେ ମେଡିକାଲ କଲେଜକେ ଫୁଲ୍ ପ୍ରୁଫ୍ କାମ କରିକେ ଯେ କେତେ ବରଷ ଦରକାର। ହେଲେ ଯଦି ଆପଣ ସେଟା ଫୁଲ୍ ପ୍ରୁଫ୍ ନିହା ହୁଏ, ଆପଣ କାଏଁ ଯେ ଘୋଷଣା କରୁଛନ୍ ଯେ ମାନେ ଇଟା, ଆମେ ଇଟା ଦେଇଦେଲୁ, ଆପଣକେ ଦେଇଦେଲୁ କହିକିରି? ନିଶ୍ଚିତ ଭାବରେ କିଛି କମି ରହିଛେ। ଆମେ ହି ମୁରୁଖ ଲୋକ ଆଉଁ, ଆମେ ବୁଝି ନି ପାରବା ଯେ ମାନେ ଆମକେ କେନ୍ତା ଠକୁଛନ୍। କିନ୍ତୁ ଆମକେ ସମ୍ବିଧାନ ସବୁବେଲେ ମୌକା ଦଉଛେ, ଆମେ ପରିବର୍ତ୍ତନ କରିପାରମା। ଆମେ କାହାରି କଥା ନି ଶୁନୁ। ଆମେ ଯଦି ଟିକେ ବି ସୁନ୍ଦରଗଡ଼ିଆ ହିସାବରେ ଯଦି ଭାବମା ହେଲେ ନିଶ୍ଚିତ ଭାବରେ ଆମେ ଇ ଦଲର ନେତାମାନକେ ପ୍ରତ୍ୟାଖ୍ୟାନ କର୍ମା। ମୁଇଁ ସବୁବେଲେ ଫୋନ୍ କରିକିରି ଅପିଲ କରୁଛେଁ, ସେଟା କଂଗ୍ରେସର ଭାଇ ହୁଅନ୍, ବିଜେପିର ଭାଇ ହୁଅନ୍ କି ବିଜେଡିର ଭାଇ ହୁଅନ୍, ଯେନ୍ ସବୁ ସୁନ୍ଦରଗଡ଼ିଆ ଆମର ସୁନ୍ଦରଗଡ଼େ ଅଛନ୍, ତାକେ ଅପିଲ କରୁଛେଁ ଯେ ଆପଣମାନେ କମ୍ ସେ କମ୍ ସୁନ୍ଦରଗଡ଼ ଲାଗି ଭୋଟ ଦାନ କରୁନ୍। ନିଶ୍ଚିତ ଭାବରେ ଠିକାଦାର ମାନେ ଅଛନ୍, ଯେନ୍ ମାନେ କି ଠିକା ଚକ୍କରରେ ବିଭିନ୍ନ ପାର୍ଟିକେ ମାନେ ସମର୍ଥନ କରୁଛନ୍, ସେମାନେ ଆଗାମୀ ଦିନ ଥି ଠିକା କରବେ କହିକିରି। କିନ୍ତୁ ସାମାନ୍ୟ ଠିକା ଲାଗି ଆମେ ସୁନ୍ଦରଗଡ଼ର ସ୍ୱାର୍ଥକେ ଜଳାଞ୍ଜଳି ଦେଇଦେମା କେଁ? ଆପଣ ଚିନ୍ତା କରୁନ୍। ଭୋଟର ଭାଇମାନେ ଯେନ୍ମାନେ ଅଛନ୍, ହେମଗିରନୁ ଆପଣ ସୁନ୍ଦରଗଡ଼ ସଦର ବ୍ଲକ ତକ୍ ଆପଣ ଦେଖୁନ୍ ଯେ ଆମର୍ ଇନର୍ ଲୋକମାନେ କେନ୍ତା ଶୋଷିତ ହଉଛନ୍। ଆପଣ ହେମଗିର ବ୍ଲକ କଥା କହୁନ୍, ଲେଫ୍ରିପଡ଼ା ବ୍ଲକ କଥା କହୁନ୍, ଟାଙ୍ଗରପାଲି ବ୍ଲକ କଥା କହୁନ୍, ସୁନ୍ଦରଗଡ଼ ସଦର ବ୍ଲକ କଥା କହୁନ୍ କି ପୌରପାଳିକା ଅଞ୍ଚଳ କଥା କହୁନ୍, ଭାବୁନ୍ ଇନେ ଲକ୍ଷ ଲକ୍ଷ ଭୋଟର ଅଛନ୍, କେନ୍ତା ମାନେ ଶୋଷିତ ହଉଛନ୍ ଭାବୁନ୍। ଆଉ 15 ବରଷ ହେଇଗଲାନ, ଇମାନେ ଶାସନ କରି ଆଉଛନ୍ ବିଭିନ୍ନ ବିଧାୟକମାନେ, କିନ୍ତୁ ଆପଣକେ ଲାଭ କାଣା ମିଲୁଛେ? ଆପଣଙ୍କର ଦୁଆ, ସରି, ଆପଣଙ୍କର ଛୁଆ ଯାଉଛେ ଦାଦନ ଖଟି କାଜେ। ଭାବୁନ୍ କେନ୍ତା ମାନେ ଶାସନ ଚଲେଇଛନ୍। ଏଖେନ୍ ଫେର୍ ମାନେ ପ୍ରଚାର ପ୍ରସାର କୋଟି କୋଟି ଟଙ୍କା ସାରି ଦେବେ ଆଉ ଆପଣକେ ସେଥି ମାନେ ଭୁଆଁ ଭୁଲାବେ, ଆପଣକେ ଲଲିପପ୍ ଚଖାବେ ଦର୍ଶକ ବନ୍ଧୁ। କିନ୍ତୁ ଇଲେକ୍ସନ୍ ସରିଗଲେ ଫେର୍ ଯେନ୍ତା କେ ସେନ୍ତା ହେଇଯିବା। ଏଖେନ୍ ଗୁଟେ ପରିବର୍ତ୍ତନର ସମୟ ଆଇଛେ ଦର୍ଶକ ବନ୍ଧୁ। ଯେନ୍ସି ବି ନେତା ଆସୁନ୍, ଯେତ୍କି ବି ପ୍ରଲୋଭନ ଦଉନ୍ ପ୍ରତିଶ୍ରୁତି ମାଧ୍ୟମରେ, ଆପଣ ଭାସି ନି ଯାଉନ୍। ଆପଣ ତାଙ୍କେ କ୍ୱେଶ୍ଚନ୍ ପଚରଉନ୍ ଯେ ପ୍ରତିଶ୍ରୁତି ଯେନ୍ ଦଉଛନ୍, ଦାଦନ ସମସ୍ୟାର ପ୍ରତିଶ୍ରୁତି କାଁଜେ ନି ଦେବା, ଦାଦନ ସମସ୍ୟା ହଟବା କହିକିରି, ବିସ୍ଥାପିତ ସମସ୍ୟାର ସମାଧାନ ହେବା କହିକିରି କାଁଜେ ପ୍ରତିଶ୍ରୁତି ନି ଦେବାର? ଆମର ଯେନ୍ DMF ଫଣ୍ଡରେ ଯେନ୍ ସବୁ ପ୍ଲେସମେଣ୍ଟ ହଉଛେ, ଯେନ୍ ନିଯୁକ୍ତି ଦିଆଯାଉଛେ, ସେଥିରେ ଜିଲ୍ଲାର ପିଲାମାନକେ କାଁଜେ ଅଗ୍ରାଧିକାର ନି ଦିଆଯିବାର? ଅଗ୍ରାଧିକାର ଦିଆଯିବାର କଥା କେନି? ଦୁସରା ଜିଲ୍ଲାର ପିଲା ଆସିକିରି ଆମର ଇନେ କାମ କରୁଛନ୍ DMF ରେ, କିନ୍ତୁ ଆମର ପିଲାକେ ଇନୁ ତଡ଼ି ଦିଆଯାଉଛେ। ଯେନ୍ତା କି କୋରୋନା ସମୟରେ କୋରୋନା ଯୋଦ୍ଧା କହିକିରି ଆମେ କେନ୍ତା ତାଙ୍କେ କେତେ ଉତ୍ସାହିତ କରଲା, କିନ୍ତୁ କୋରୋନା ସରିଗଲା ବେଲେ ସେ ସ୍ୱାସ୍ଥ୍ୟକର୍ମୀ ମାନକେ ଆମେ କେନ୍ତା ମାନେ ଗୁରସ୍ ନୁ ମାଛି ବାହାର କରସନ୍, ଆମେ ତାଙ୍କେ ଫେକିଦେଲା। ଆମର ଲାଗି ସେମାନେ କେତେ କାମ କରିଥିଲେ। ଭାବୁଥିଲେ ବି କେହି ସେମାନେ ଆୱାଜ ନି ଉଠାଲେ। ସେମାନେ ସ୍ଥାନୀୟ MLA ନୁ ନେଇକିରି, MP ନୁ ନେଇକିରି ସମସ୍ତଙ୍କେ କହିଥିଲେ, ସ୍ଥାନୀୟ ନେତୃବୃନ୍ଦକେ କହିଥିଲେ, କିନ୍ତୁ ତାଙ୍କର ସାଙ୍ଗେ କେହି ଠିଆ ନି ହେଲା। ଇଟା ହଉଛନ୍ ମାନେ ନ୍ୟାୟ ବ୍ୟବସ୍ଥା, ଯେନ୍ତା କି ଗରିବ ଲୋକ ସାଙ୍ଗେ କେନ୍ତା ଅନ୍ୟାୟ ହଉଛେ, ଆପଣମାନେ ଦେଖୁନ୍ ଦର୍ଶକ ବନ୍ଧୁ। ଅନେକ ପ୍ରଲୋଭନ ଦେବେ ଦର୍ଶକ ବନ୍ଧୁ, ଆମେ ସୁନ୍ଦରଗଡ଼ିଆ ଲୋକକେ। ସେମାନଙ୍କର ପଛେ କିଏ କିଏ ଅଛନ୍ ଆପଣମାନେ ଜାନୁଛନ୍। ସେ ବିଭିନ୍ନ ଦଲ ପଛଆଡ଼େ କୋଇଲା ମାଫିଆ ଅଛନ୍, ମଦ ମାଫିଆ ଅଛନ୍, ଆଉ ଜମି ମାଫିଆ ଅଛନ୍। ସେ ମାଫିଆ ମାନଙ୍କର ପଇସାରେ ଇମାନେ ଇଲେକ୍ସନ୍ ଲଢୁଛନ୍। ଆପଣମାନେ ଜାଣିଛନ୍, ବିଭିନ୍ନ ସୋସିଆଲ ମିଡ଼ିଆରେ ଆପଣ ଦେଖୁଛନ୍ ଯେ କେନ୍ତା ମଦ ସାମ୍ରାଜ୍ୟ ବଢ଼ି ବଢ଼ି ଯିବା, କେନ୍ତା ଏନେ ମାଫିଆ ରାଜ, କୋଇଲା ମାଫିଆ ରାଜ ବଢ଼ି ବଢ଼ି ଯିବା। ନିର୍ଦ୍ଦିଷ୍ଟ କୋଇଲା ମାଫିଆ ବି ମାନେ MLA ବନେଇ କାଜେ ବାହାରି ଯାଉଛନ୍, MLA କେ ଫାଇନାନ୍ସ କରୁଛନ୍, MP candidate କେ ଫାଇନାନ୍ସ କରୁଛନ୍। ଇଟା ହଉଛେ ଚିରାଚରିତ ରାଜନୀତି, ରାଜନୈତିକ ଦଲ ମାନଙ୍କର ଆମର ସୁନ୍ଦରଗଡ଼ ଲାଗି। ଭାବୁନ୍, ସୁନ୍ଦରଗଡ଼ିଆ କେହି ନି ହେବାର୍। କିଏ BJP ର ହେଇଛେ, କିଏ BJD ର ହେଇଛେ, କିଏ କଂଗ୍ରେସ ର ହେଇଛେ, କିଏ ଆଉ କୌଣସି ଦଲ ର ହେଇଛେ, କିଏ ଟ୍ରାନ୍ସପୋର୍ଟର ଲୋକ୍ ହେଇଯାଉଛେ, ଗାଁ ଗାଁ ଯାଇକରି ଭୋଟ ପ୍ରଚାର କରୁଛେ, ତାଙ୍କର ଯେନ୍ କ୍ୟାଣ୍ଡିଡେଟ୍ କେ ଫାଇନାନ୍ସ କରୁଛନ୍ ତାର୍ ସପକ୍ଷରେ। କିନ୍ତୁ କେହି କେବେ ସୁନ୍ଦରଗଡ଼ିଆ ହିସାବରେ ଚିନ୍ତା ନି କରବାର ଯେ ଆମେ କାହାକେ ଭୋଟ ଦେମା କହିକିରି। ଭାବୁଁ ତ କିଛିଟା ଦିନ ରହେଲା, 11 ତାରିଖ ହେଇଗଲା ଦର୍ଶକ ବନ୍ଧୁ, ଆଉ ମାତ୍ର ଆଉ 9 ଦିନ ରହେଲା। 9 ଦିନ ନମ୍ବର ମାନେ 20 ତାରିଖ ଦିନ ଆପଣମାନେ ଏତ୍କି ବେଲେ ଭୋଟ ଦାନ କରୁଥିବେ। ନିଶ୍ଚିତ ଭାବରେ ଆପଣ ଚିନ୍ତା କରୁନ୍ ଯେ ମାଫିଆର ଲୋକମାନକେ ଆପଣମାନେ ଜିତାବେ କି ଗୁଟେ ସାଧାରଣ ଲୋକ୍ ଯିଏ ଦେବେନ୍ଦ୍ର କୁମାର ଭିତରିଆକେ ମାଠିଆ ଚିହ୍ନ ଥି ଭୋଟ ଦେଇକରି ବିପୁଳ ମାତ୍ରାରେ ମାନେ ସମର୍ଥନ ଦେବେ। ଗୁଟେ ଉଚିତ ଜବାବ ହେବା ଦର୍ଶକ ବନ୍ଧୁ, ଯେନ୍ତା କି ଖରା ମାସେ ମାଠିଆର ଉପଯୋଗିତା କେତେ ଆପଣମାନେ ଜାଣିଛନ୍, ଆଉ ଭାଗ୍ୟବଶତଃ ଇଲେକ୍ସନ୍ ବି ଖରା ମାସେ ହଉଛେ ଦର୍ଶକ ବନ୍ଧୁ। ହେଥିର୍ଲାଗି ଗୁଟେ ଉଚିତ ଜବାବ ଦଉଁ, ଆମେ ମାଠିଆ ଚିହ୍ନରେ ଯଦି ଭୋଟ ଦେମା ଦେବେନ୍ଦ୍ର କୁମାର ଭିତରିଆକେ, ନିଶ୍ଚିତ ଭାବରେ ପରିବର୍ତ୍ତନ ଆଗାମୀ ଦିନ ଥି ହେବା। ଆପଣ ଜାଣିଛନ୍ ଯେ ଦେବେନ୍ଦ୍ର କୁମାର ଭିତରିଆ ଯେତେବେଲେ ସାମ୍ବାଦିକ ହିସାବରେ ବି କାମ କରୁଛେ, ସେତେବେଲେ ଆପଣଙ୍କର ସାମ୍ନାରେ ସବୁବେଳେ ଦୁର୍ନୀତି ହଉ କି ଅନ୍ୟ କୌଣସି ମୁଦ୍ଦା ହଉ, ଯେନ୍ ସାଧାରଣ ଲୋକର ମୁଦ୍ଦା ଆପଣଙ୍କର ସାମ୍ନା ଥି ନେଇକରି ଆଇଛେ, ପ୍ରଶାସନକେ ବି କହିଛେ, ମାନେ ପ୍ରଶାସନକେ ନି ଡରିକିରି ନିରପେକ୍ଷ ଭାବରେ, ନିର୍ଭୀକ ଭାବରେ ଆପଣଙ୍କର ସାମ୍ନା ଥି ସମସ୍ୟା ନେଇକରି ଆଇଛେ। ମୁଇଁ ଯଦି ଦେବେନ୍ଦ୍ର କୁମାର ଭିତରିଆ ଯଦି ବିଧାନସଭାକେ ଯିବି, ଆପଣଙ୍କର ପ୍ରତିନିଧିତ୍ୱ କରବି, ନିଶ୍ଚିତ ଭାବରେ ପରିବର୍ତ୍ତନ ଆସବା। ଆମର ବିଧାନସଭାରେ ଆମେ ଆମର ବେକାରୀ ସମସ୍ୟାନୁ ନେଇକରି, ଦାଦନ ସମସ୍ୟାନୁ ନେଇକରି ଆପଣଙ୍କର ବିସ୍ଥାପିତ ସମସ୍ୟାକେ ଉପସ୍ଥାପନ କର୍ମା, ଯେନ୍ଟାକି ବିଗତ 15 ବରଷ ହେଇଗଲାନ, ଆମର ଇନ ଯେନ୍ ବିଧାୟକ ମାନେ ଥିଲେ, ସେମାନେ ଉପସ୍ଥାପନ ନି କରି ହାତ ବାନ୍ଧିକିରି ବସିଛନ୍। ଦର୍ଶକ ବନ୍ଧୁ, ଏଖେନ୍ ଆପଣଙ୍କର ଭୂମିକା ଅଛେ, ଆପଣ ପରିବର୍ତ୍ତନ କରିପାରବେ। କାଏଁଯେ ଗୁଟେ ମୌକା ଇଟା ସମ୍ବିଧାନ ଦେଇଛେ ଯେ ଆମେ ପରିବର୍ତ୍ତନ ଆନି ପାର୍ମା କହିକିରି। ଏଖେନ୍ ଏଣୁ ଏଣିକି ଆପଣଙ୍କର ଇଚ୍ଛା ଦର୍ଶକ ବନ୍ଧୁ ଯେ ଆମେ ମାଫିଆ ମାନଙ୍କର ପ୍ରତିନିଧି ମାନକେ ଭୋଟ ଦେମା କାଏଁ, ଯେନ୍ ମାନେ ମାଫିଆ ମାନଙ୍କର କଥାରେ ଉଠ ବସ ହଉଛନ୍, ମଦ ମାଫିଆ ହଉ କି କୋଇଲା ମାଫିଆ। ଭାବୁଁ ତ ଆପଣଙ୍କର MLA ଗୁଟେ କୋଇଲା ମାଫିଆର କଥାରେ ଉଠ ବସ ହେବା, ମଦ ମାଫିଆର କଥାରେ ଉଠ ବସ ହେବା, ସୁନ୍ଦରଗଡ଼କେ ସେଟା ଶୋଭା ଦେବା କାଏଁ? ଆମର ଇଟା ମାଏଟ୍ ହଉଛେ ମା ଶିଖରବାସିନୀର ମାଏଟ୍, ମା ସମଲେଇର ମାଏଟ୍। ଭାବୁଁ ତ ଇନେ ଏନ୍ତା ଲୋକ୍ ମାନେ ଏମଏଲଏ ଯଦି ହେଇଯିବା, ଆଗାମୀ ଦିନ ଥି କେନ୍ତା ଦୌରାତ୍ମ୍ୟ ବଢ଼ିଯିବା, କେନ୍ତା ଗୁଣ୍ଡାଗର୍ଦି ବଢ଼ିଯିବା। ହେଥିଲାଗି ସାବଧାନ ହେଇଯାଉନ୍। ସୁନ୍ଦରଗଡ଼ର ଭବିଷ୍ୟତକେ ଆପଣଙ୍କର ହାତେ ଅଛେ, ଜଳାଞ୍ଜଳି ନି ଦଉନ୍ ଦର୍ଶକ ବନ୍ଧୁ। ସୁନ୍ଦରଗଡ଼ ଭବିଷ୍ୟତକେ ସୁରକ୍ଷିତ କରି କାଜେ ନିଶ୍ଚିତ ଭାବରେ ଇ ମାଫିଆ ମାନଙ୍କରୁ ଆମର ସୁନ୍ଦରଗଡ଼ର ଭବିଷ୍ୟତକେ ଦୂରେ ରଖି ପଡ଼ବା। ହେଥିଲାଗି ଏଖେନ୍ ବି କହୁଛେଁ, ଇ ମାଫିଆ ମାନଙ୍କର ପ୍ରତିନିଧି ମାନକେ, ଯେନ୍ ମାନେ ଏମଏଲଏ ପ୍ରାର୍ଥୀ ହେଇଛନ୍, ତାଙ୍କେ ପ୍ରତ୍ୟାଖ୍ୟାନ କରୁନ୍, ତା ଦେବେନ୍ଦ୍ର କୁମାର ଭିତ୍ରିଆକେ ମାଠିଆ ଚିହ୍ନରେ ବିପୁଳ ମାତ୍ରାରେ ଭୋଟ ଦେଇକରି ଜୟଯୁକ୍ତ କରୁନ୍। ଆପଣ ଆଉ ମୁଇଁ ମିଶିକରି ନିଶ୍ଚିତ ଭାବରେ ପରିବର୍ତ୍ତନ ଆନମା। ଦର୍ଶକ ବନ୍ଧୁ, ଯେନ୍ସି ବି ନେତା ଆସୁନ୍ ସୁନ୍ଦରଗଡ଼, ଯାହା ବି ପ୍ରତିଶ୍ରୁତି ଦଉନ୍, ଆପଣ ଭାସି ନେଇ ଯାଉନ୍। ଆପଣ ବିସ୍ଥାପିତ ସମସ୍ୟା କଥା କହୁନ୍, ଆପଣ ବେକାରୀ ସମସ୍ୟା କଥା କହୁନ୍, ଆପଣ ଦାଦନ ସମସ୍ୟା କଥା କହୁନ୍, ଯେ ସେଟା ଦୂର କରବେ କାଁ? ଦର୍ଶକ ବନ୍ଧୁ, ଇଟା ପ୍ରଶ୍ନ ପଚରଉନ୍। ଆଉ ମାଫିଆ ମାନଙ୍କର କଥା ଆଉ ତାଙ୍କର ପ୍ରତିନିଧି ମାନଙ୍କର ସାଙ୍ଗେ ଆପଣ ସୁନ୍ଦରଗଡ଼ ସ୍ୱାର୍ଥକେ ଜଳାଞ୍ଜଳି ନି ଦଉନ୍ ଦର୍ଶକ ବନ୍ଧୁ, ତାଙ୍କେ ପୁରା ପ୍ରତ୍ୟାଖ୍ୟାନ କରୁନ୍। ଆଜ୍ ଏତ୍କି କହେବି, ଭିଡ଼ିଓ ଯଦି ଭଲ୍ ଲାଗୁଛେ ତ ବହୁତ ମାତ୍ରାରେ ଫେସବୁକ୍ ଭିଡ଼ିଓକେ ସେୟାର କରୁନ୍, ୟୁଟ୍ୟୁବ୍ ଭିଡ଼ିଓକେ ବି ସେୟାର କରୁନ୍। ୟୁଟ୍ୟୁବ୍ ଲିଙ୍କ୍ ଆଉ ଫେସବୁକ୍ ଲିଙ୍କ୍କେ ବହୁତ ମାତ୍ରାରେ ହ୍ୱାଟ୍ସଅପ୍ ମାଧ୍ୟମରେ ସେୟାର କରୁନ୍। ଆଉ ଗୁଟେ କଥା ଫେର୍ କହେବି, ଆର୍ଥିକ ସହାୟତା ଦରକାର ଦର୍ଶକ ବନ୍ଧୁ। ଯଦି ଆପଣ ଚାହୁଁଛନ୍ ଯେ ଆର୍ଥିକ ସହାୟତା ଦେବେ କହିକିରି, ନିଶ୍ଚିତ ଭାବରେ ମୋ ସାଙ୍ଗେ ଯୋଗାଯୋଗ କରୁନ୍। ଆଉ ଆମେ ଯେତେ କମ୍ ପଇସା ହେଇପାରବା, ହେତ୍କି କମ୍ ପଇସା ମାନେ ଖର୍ଚ୍ଚା କରିକିରି ନିର୍ବାଚନ ଲଢ଼େଇ କାଜେ ଚେଷ୍ଟା କର୍ମା। ହୁଏତ ମୁଇଁ ସମସ୍ତଙ୍କର ପାଖେ ପହଞ୍ଚି ନି ପାରେ, କିନ୍ତୁ ଆପଣଙ୍କର ଦାୟିତ୍ୱ ଆଏ। ମୁଇଁ ଆପଣଙ୍କର ପ୍ରାର୍ଥୀ ଆଏ, ସୁନ୍ଦରଗଡ଼ର ପ୍ରାର୍ଥୀ ଆଏ, ସୁନ୍ଦରଗଡ଼ର ଅସ୍ମିତା ଲାଗି ଲଢ଼ୁଛେଁ, ସମ୍ମାନ ଲାଗି ଲଢ଼ୁଛେଁ, ସୁନ୍ଦରଗଡ଼ର ହକ୍ ଲାଗି ଲଢ଼ୁଛେଁ। ଆପଣ ଚାହିଁଲେ ନିଶ୍ଚିତ ଭାବରେ ପରିବର୍ତ୍ତନ ହେବା। ଦର୍ଶକ ବନ୍ଧୁ, ଫେର୍ କହେବି, ଆପଣ କଂଗ୍ରେସ ଥି ଥାଉଁ, ବିଜେଡି ଥି ଥାଉଁ, ବିଜେପିରେ ଥାଉଁ, ସୁନ୍ଦରଗଡ଼ିଆ ହିସାବରେ ସୁନ୍ଦରଗଡ଼ର ପ୍ରାର୍ଥୀକେ ମାନେ ଦେବେନ୍ଦ୍ର କୁମାର ଭିତ୍ରିଆକେ ମାଠିଆ ଚିହ୍ନରେ ବହୁତ ମାତ୍ରାରେ ଭୋଟ ଦେଇକରି ଜୟଯୁକ୍ତ କରୁନ୍। ଆପଣ ଆଉ ମୁଇଁ ମିଶିକରି ଆଗାମୀ ଦିନ ଥି ପରିବର୍ତ୍ତନ ଆନମା ଆଉ ନିଶ୍ଚିତ ଭାବରେ ଆମର ଭବିଷ୍ୟତକେ ସୁରକ୍ଷିତ କର୍ମା। ଦର୍ଶକ ବନ୍ଧୁ, ଯିବାର ଆଗରୁ ଫେର୍ କହେବି, ସମର୍ଥନ କରବାର ଆଉ ଗୁଟେ ଉପାୟ ଅଛେ। ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ, ହେଟାକେ ବି ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍ ଆଉ ସବସ୍କ୍ରାଇବ୍ କରୁନ୍ ଆଉ ଏନ୍ତା ବି ସମର୍ଥନ କରିପାରବେ। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।